ହାଏ, ସମସ୍ତଙ୍କୁ ମୋର୍ ହାଏ। ଆଉ ସବୁ କେନ୍ତା ଅଛ? ଭଲ୍ ଅଛ ତ? ମୁଇଁ ବି ଭଲ୍ ଅଛେଁ, ଲେକିନ୍ କାଁ କରବ, ଗୁଟେ ଅସୁବିଧାଟେ ହେଇଯାଇଛେ। ମୋର୍ ଗୋଡ଼୍ ଲେଢ଼ି ଯେନ୍ ଅଛେ ନା, ଏନ୍ତା ଦରଦ୍ ଦଉଛେ ଯେ କାଣା କହେମି ମୁଇଁ। ଲୋକ୍ କହେସନ୍ ଯେ ଗରମ୍ ପାଏନ୍ ନୁନ୍ ଦେଇକରି ଟିକେ ଇଏ କରବ କହିକରି, ମୁଇଁ ସେଟା ବି କଲିନ ଗା, ଲେକିନ୍ କାଁ କରମି କହ, ଦରଦ୍ କମବାର୍ ନାଇଁ ମୋର୍। ଆଉ ଏଛେନ୍ ମାର୍କେଟ୍ ଯାଇଥିଲି, ବଜାର୍। ଆଏଜ୍ ଆମର୍ ସଣ୍ଡେ ବଜାର୍ ହେସି। ତମର୍ ହେଦି ସବୁଆଡ଼େ ଗୁଟେ ଗୁଟେ ଅଲଗା ଅଲଗା ବଜାର୍ ବସସନ୍ ନାଇଁ କେଁ? କେଭେ ମଙ୍ଗଳବାର୍, କେଭେ ସୋମବାର୍, କେଭେ ଗୁରୁବାର୍, କେଭେ ଶୁକ୍ରବାର୍ ଦିନେ। ତ ଆମର୍ ଇନେ ରବିବାର୍ ଦିନେ ବଜାର୍ ଥିଲା, ତ ଘରେ ତ ଆମର୍ କିଏ ନାଇଁ। ତ ମୁଇଁ ହେଟା ଯାଇଥିଲି ଏଛିନିକା ବଜାର୍, ସରି, ବଜାରରୁ ଆଇଲିନ। ମୁଇଁ ଏତେ ଖରା ହଉଛେ ବେଲେ କାଣା ମୁଇଁ ଭିଡ଼ିଓ ବନାମି କି କିଛି ରେସିପି ଇଏ କରମି କହିଲି, ଆଉ କିଛି ନାଇଁ କରି। ତ ହେଟା ଯାଇଥିଲି ମୁଇଁ ମାର୍କେଟ୍, ମାର୍କେଟ୍ନୁ ଏଛିନି ଆଇଲି, ଟିକେ ହେଟା ବସଲି। ତ ମୁଇଁ ଯାଉଁ ମାର୍କେଟ୍ନୁ କାଣା କାଣା ଆନିଛୁଁ ଯେ ସେଟା ଦେଖମା। ଆଉ ମେନ୍ ଚିଜ୍ ତ ମୁଇଁ ଭୁଲି ଯାଇଛେଁ, ଯେନ୍ଟାକି ଆମର୍ ମାନଙ୍କର୍ ଫେଭରେଟ୍ ଏ ଟମାଟର୍। ଟମାଟର୍ ମୁଇଁ ଆନବାର୍ ଲାଗି ଭୁଲି ଯାଇଛେଁ। କାଣା କରମି, ବଜାର୍ ଗଲେ କିଛି କିଛି ସାମାନ୍ ମୁଇଁ ଏଥର ଭୁଲି ହିଁ ଯାଉଛେଁ ଆନବାର୍ ଲାଗି, ଇ ଖରା ଲାଗି ହିଁ ଟିକେ। ତ ଟମାଟର୍ ଭୁଲି ଯାଇଛେଁ, ଆଉ ଆନିଛେଁ ମାଛ୍ ରାନ୍ଧମା। ଆଉ ଯାଉ ଆମର୍ ହିଟର୍ ତ ମେନ୍ ଏ, ତ ଆମର୍ ହିଟର୍ଟା ଛିଟି ଯାଇଛେ। ଆଉ ଗ୍ୟାସ୍ ମୋର୍ ଖତମ୍ ହେଇଯାଇଛେ, ବହୁତ୍ ଦିନ୍ ହେଲାନ ମୁଇଁ ଭରବାର୍ ନାଇଁ। ଆଉ ହିଟର୍ଟାକେ ଆମେ ଯାଉଁ ବନାମା, ଚାଲୁଁ। ଚାଲି ବିଲକୁଲ୍ ତ ହେବାର୍ ନି ମୋର୍ ଗୋଡ଼ଟା, କାଣା କରମି କହ? ଚାଲବାର୍ ଲାଗି ପଡୁଛେ ଫେର୍ ବି। ଦାଇଲ୍ଟା ରାନ୍ଧିଦେଲି ଆଉ ଭାତ୍ଟା ରାନ୍ଧିଦେଲି, ଆଉ ମୁଇଁ ହେଟା ଯାଉଁ ମାର୍କେଟ୍ନୁ ପଲେଇ ଆମା କହେଲି, ଆଉ ମୁଇଁ ହେଟା ମାର୍କେଟ୍ ଯାଇଥିଲି। ଦେଖ କେନ୍ତା ଛିରିଛେ ଯେ ବି ମୁଇଁ ଦେଖାମି। ଦେଖୁନ୍ କେନ୍ତା ଛିରି ଯାଇଛେ। ତ ଇଟାକେ ମତେ ବହୁତ୍ ଡର୍ ଲାଗ୍ସି, ଲେକିନ୍ କାଁ କରମି, ବନାବାର୍ ଲାଗି ପଡ଼ବା। ସେ ପେଚକସ୍ଟା ଟିକେ କେନେ ରଖିଦେଇଛେଁ ଯେ ଖୋଜୁଛେଁ। ଦେଖୁନ୍ କେନ୍ତା ହେଇଛେ ଯେ। ପେଚକସ୍ଟା କେନେ ରଖିଦେଲି ଯେ ମୁଇଁ ତ ନାଇଁ ପାଏବାର୍ ବେଲେ ଏ ତ ମୁସ୍କିଲ୍ ହେଲା, ମୁଇଁ କେନ୍ତା ବନାମି ଏଛିନିକା। ଯେତେବେଲେ ବନାମି କହେଲି, ଆଉ କେନେ ଗୁଟେ ଥୁଇ ଦେଇଛେଁ, ନାଇଁ ପାଏବାର୍। ଆଉ ପେଚକସ୍ର ବିନା ତ କିଛି କାମ୍ କରି ହୁଏନି। କାଏଁ ମତେ ଟିକେ ବହୁତ୍ ଡର୍ ବି ଲାଗ୍ସି। ଦେଖୁନ୍। କେନେ ଗୁଟେ ଥୁଇଦେଲି ଯେ ନାଇଁ ପାଏବାର୍। ଇଥି ଦେଖୁଁ, ବନେଇ ବୁନା ଦେଖମା ଯେ ଟିକେ ଡର୍ ଲାଗ୍ସି। ବହୁତ୍ କେନ୍ତା ପୁରା ଇ ହେଇଯାଇଛେ। ଏଇଟା ଟିକେ ଦେଖୁନ୍, କାଣା କରି କରି ଏଇଟା ବନାବାର୍ ଲାଗି ପଡ଼ବା। ଇଟା ଡରି ଡରି କରି ଟିକେ ବନାସି ତ ମୁଇଁ, କାଏଁ କି ଜାନିଛ ତ, ଟିକେ ଡରି ଡରି କରି ବନାବାର୍ ଲାଗି ପଡ଼୍ସି। ଆଉ ମତେ ତ ଟିକେ ଡର୍ ବି ଲାଗ୍ସି, ବହୁତ୍ ଡର୍ ଲାଗ୍ସି। ଟିକେ କାଣା, ମତେ ବହୁତ୍ ଡର୍ ଲାଗ୍ସି ବନାବାର୍ ଲାଗି। ଲେକିନ୍ ବନାବାର୍ ଲାଗି ପଡ଼ବା, ଘରେ ଜବ୍ କିଏ ନାଇଁ ନ ବେଲେ। ତାପରେ ଥିଲେ, ତାପରେ ବି ନାଇଁ ବନାନ୍, ଡାକସନ୍ କାହାକେ କାହାକେ। ଆଉ ମୁଇଁ ତ ସେଟାକେ କେନେ ରଖିଦେଇଛେଁ ଯେ ଟେଷ୍ଟରଟା ନାଇଁ ପାଏବାର୍। ପୁରା ହିଁ ଠିକ୍ କରବାର୍ ଲାଗି ପଡ଼୍ସି, କାଏଁକି ସେ ହିଟର୍ କଏଲ୍ ଫଏଲ୍ ସବୁ ବଦଲାବାର୍ ଲାଗି ପଡ଼୍ସି। ସେ ଦେଖୁନ୍, ଜଲେଇ ଦେଖମା ଟିକେ, ଜଲୁଛେ କି ନାଇଁ ଯେ। ମେନ୍ ପ୍ରୋବ୍ଲେମଟା। ଜଲବା ଲେଖେ ଲାଗୁଛେ। ଚାଲୁନ୍ ତ ହେନୁ ଆମେ ମାଛଟାକେ ଧୁଇଦେମା ପହଲା ଟିକେ। ପାଏନ୍ ଟିକେ ପିଉଁ, ଆଇଲି କି ପାଏନ୍ ଟିକେ ନିହା ପିଏଁ। ଆମର୍ନ ଫ୍ରିଜ୍ ନେଇନ, ତ ଆମେ ହେନ୍ତେ ହିଁ ଇଏ କରସୁଁ। ଦେଖାମି ହେଥି ଡବାଥି କାଣା ଅଛେ ଯେ, ହେଁ? ଆଚାର୍ ଏ। ଆଚାର୍ ଏ। ବାହାରୁ ମାନେ ମାର୍କେଟ୍ନୁ ବି ଆଏମି କିନି ବୋଇଲେ ମତେ କିଛି କରିକେ ମନ୍ ନାଇଁ ଲାଗେ, ଲେକିନ୍ କାଁ କର୍ମି କହ? କର୍ବାର୍ ଲାଗି ପଡ଼ବା, କାହିଁକି ମୋର୍ ପୁଅ ଆଏଲେ ଖାଏବା, ତ ତାର୍ ଲାଗି ବୋଲି ତ ଟିକେ ବନାବାର୍ ଲାଗି ପଡ଼ବା ନା। ଚାଲୁନ୍, ମାଛଟା ଦେଖୁନ୍, ମୁଇଁ ଧୁଇଦେଲି। ଏଥି ଟିକେ ହଲ୍ଦି ଆଉ ନୁନ୍ ଟିକେ ଦେଇଦେମା। ଆଉ କାଁ କର୍ମି, ମୋର୍ ମେସିନ୍ଟା ବି, ମୋର୍ ମସଲା ପିସା ମେସିନ୍ଟା ବି ଖରାପ୍ ହେଇଯାଇଛେ, ବେଲେ ସେଥିର୍ ଲାଗି ବଡ଼୍ ମେସିନ୍ ଥି ପିସବାର୍ ଲାଗି ପଡ଼୍ସି। ଦେଖୁନ୍, ହେଇଗଲା। ଇଟା ମାଛଟା ମୋର୍ ଛାନିଦେଲିନ। ଦେଖୁନ୍, ମାନେ ସରି, ହଲ୍ଦି ଥି ଆଉ ନୁନ୍ ସାନି ଦେଇଛେଁ, ସାନି ଦେଇଛେଁ। ଟିକେ ନା ମୋର୍ ଗୁଟେ ଗୁଟେ କଥା ଟିକେ କହି ନାଇଁ ଆସେ, ସେଥିର୍ଲାଗି ସରି। ଚାଲୁନ୍ ଆମେ ଏଖେନ୍ ମସଲାର ଇଏ କର୍ମା, ମସଲା ବଟାର ଇନ୍ତଜାମ୍ କର୍ମା। ସେଥି ସାମାନ୍ ପତର୍ ସବୁ ବହରାମା। ଦେଖୁନ୍, ଇଥି ତ ଜାନିଛ କାଣା ବଟା ହେସି ଯେ, ଇଥି ମାରବି ମସଲା। ଆମର୍ ଆଜ୍ଞାକୁ କହେଲିନ କେତେ ଥର ଯେ ଟିକେ ନେଇକରି ଇଏ କରିଦିଅ କହିକରି, ଶୁନବାର୍ ନି। ଦେଖୁନ୍, ସୁର୍ଷୋ ନଉଛେଁ। କଢ଼େଇଟା ମୋର୍ ଇଏ ହେଲାନ, ଏଥି ଆମେ ତେଲ୍ ଦେଇଦେମା ମାଛଟା ଛାନବାର୍ ଲାଗି। ବେଶୀ ନାଇଁ ଦଉଁ, କାଏଁକି ମାଛ୍ ତ ଜାନିଛ ଟିକେ ଅଛି, ମାନେ ଗୁଟେ ପା, ପାଏର ମାଛ୍ ଏ। ଆମେ ଏଥି ଦେଇଦେମା ଜିରାଟା। ମୁଇଁ ଜିରା ଆନିଛେଁ, ଲେକିନ୍ ନିହା ଖାଲି କରେ ଦେଇଦେସି ଜିରାଟା। ଆଉ ମୁଇଁ ଟିକେ ଧନିଆ ବି ଦେଇଦଉଁ। ବେଶୀ ନାଇଁ ଦେମା, ଟିକେ ଟିକେ ଦେମା ସବୁଟାକେ, କାଏଁ ମସଲା ଟିକେ ଜହ ହେଇଯାଏସି। ଏଖନି ମିର୍ଚା ଦେଇଦେମା ଏଥି। ତେଲଟା ଗରମ ହଉଛେ। କେତେଟା ହେଲା? ଚାରିଟା ମିର୍ଚା ହେଇଛେ। ପାଞ୍ଚଟା ମିର୍ଚା ଦେଇଦେଇଛେଁ, କାଏଁକି ଟିକେ ଝାଲ୍ ଟିକେ ଖାଏସୁଁ ଆମେ। ବସ୍ ତାପନେ ନି ଖାନ୍, ଆମେ ଦୁଇ ମା ପୁଅ ଟିକେ ଖାଏସୁଁ। ମାନେ ବାବୁ ବି ନି ଖାଏ, ଏତେ କମ୍ ଖାଏସି, ମୁଇଁ ଟିକେ ଜହ ଖାଏସି। ଦେଖୁନ୍, ଆମର୍ ହେଇଯାଇଛେ ଗରମ୍ ବି, ସେ ତେଲଟା ବି। ତ ମୁଇଁ ଦେଖୁନ୍ ମାଛ୍କେ ଦେଇ ଦଉଛେଁ। ବେଶୀ ନାଇଁ ଦଉଁ। ଆଉ ଚ୍ୟାନେଲ୍ ବି ଅଛନ୍ ମାନେ। ଚାଲ, ମସଲାଟା ବାଟିଦେମା ନାଇଁ କେଁ? ତବ ତକ୍ ଆମର୍ ମାଛଟା ହଉଥାଉ। ଆଉ ଆମେ ମସଲାଟା ବାଟି ଆନି ଆସ୍ମା, କାହିଁକି ଫଟାଫଟ ଟିକେ। ସେ କଲା ସୁର୍ଷୋ ବି ଟିକେ ଦେଇ ଦଉଛେଁ ଆରୁ। ମାଛଟା ଟିକେ ଦେଖମା କେନ୍ତା ହେଲା ଯେ। କଢ଼େଇ ଖାଲି ଆମର୍ ଦିଖ୍ବା, ବାକି ଆଉ ସେ ମାଛ୍ ବି ନି ଦିଖି। ମୁଇଁ ବହରାଲା ବେଲେ ହିଁ ତମକୁ ଦେଖେଇଦେମି। କେତେ ନିଆଁ ଅଛେ ଦେଖୁଛ ତ, ଜଲୁଛେ ଯେ। ଦେଖୁନ୍, ଟିକେ ମସଲାଟା ନାଇଁ ବାଟି ହୁଏ ଏଇ ବଡ଼ଥି। ଲେକିନ୍ କାଁ କରବ? ନାଇଁ ହେଲା, ଫେର୍ ଆଉ ଟିକେ ଦେଖୁନ୍, ଟିକେ କରୁଛି। ଯାଉଛି ଆଉ ଟିକେ ବାଟି କରି। ପିଆଜର ସବୁବେଲେ ଏନ୍ତା ଭାଗଟାକେ ପହରେ ଫିକି ଦେବାର୍ କଥା, କାହିଁକି ଟିକେ ଭଲ୍ ନାଇଁ ଲାଗେ। ଦେଖୁନ୍, ଦୁଇଟା କାରି ପତର୍ ଦେମା। ଦେଖଲେ ତ ନିଜର୍ ସାମ୍ନାତେ କାଟିଛେଁ ପିଆଜ୍ ଗୁଟେ। ଆଉ ମାଛ୍ଟା ଦେଖ, ଠିକ୍ ଅଛେ କି ନି କହ? ମସ୍ତ ଦିଖୁଛେ ନା? ପୁରା ଲାଲ୍। ଯେନ୍ତା କି ମୁଇଁ ତମକୁ ମାନକୁ କହୁଛେଁ, ମୋର୍ ଟିକେ ରଖବାର୍ ସହଜ୍ ବି ନାଇନ, ସେଥିର୍ଲାଗି ଭଲ୍ସେ ମୁଇଁ ରେସିପି ହେଥିର୍ଲାଗି ନାଇଁ ବନାଏ। ଆଉ ଡେଲି ଡେଲି ସେ ନାଇଁ କରିପାରବାର୍, ରେସିପି ବନାଇ ନାଇଁ ପାରବାର୍, ନହେଲେ ଡେଲି ବନାସି। ଦେଖୁଛ, ମସଲାଟା ଯେନ୍ ବାଟିଥିଲି, ସେ ମସଲାଟା ଡାଲିଦେମା। ପିଆଜ୍ ଲାଲ୍ ହେଇଗଲାନ। ତୁମେ ବୁଝି ପାରୁଥିବ ଯେ ମୋର୍ ପ୍ରୋବ୍ଲେମଟା, କାଏଁ ଯେ ରଖି ନାଇଁ ହେବାର୍ ବେଲେ ମୁଇଁ କେନ୍ତା ହେଲେ କର୍ମି କହ। ଆଉ ଘାଏ ତ ମୋର୍ ମୋବାଇଲ୍ ବି ଖରାପ୍ ହେଇଯାଏସି, କେତେବେଲେ ଖରାପ୍ ହେଇଗଲା ବେଲେ ଫସିଗଲି ମୁଇଁ। ଖାଲି ଟିକେ ଧୁଇଦଉଁ, ମୋର୍ ଟିକେ ଆଦତ୍ ହେଇଯାଇଛେ ହାତ୍ ଗୋଡ଼୍ ଧୁଇବା। ହାତ୍ ଟିକେ ଟିକେ ନାଇଁ ଧୁଇଲେ ଟିକେ ମତେ ଭଲ୍ ନାଇଁ ଲାଗେ। ତ ଏଥି ଆମେ ଦେଇଦେମା ହଲ୍ଦି, କାଏଁ ଯେ ହଲ୍ଦି ତ ମୁଇଁ ଜାନିଛଁ ବାଟ୍ଲା ବେଲେ ଦିଏନି। ହଲ୍ଦି ଦେଇଦେମା। ଟିକେ ଏବେ କଲା ମିର୍ଚା ଟିକେ ଦେଇଦେମା। ମତେ ନା ବେଶୀ ଖରାପ୍ ଇଟା ଲାଗ୍ସି ଯେ ମୋର୍ ଭିଡ଼ିଓ ବିଲକୁଲ୍ ବି ଆଗ୍କି ଯିବାର୍ ନି, ମାତ୍ର ହେଇନାହିଁ ରହିଯାଇଛେ। ସେଥିର୍ଲାଗି ମୁଇଁ ଥରେ ମୁଇଁ ସ୍ୱିଟି ଭ୍ଲଗ୍ ଖୋଲିଥିଲି, ବନ୍ଦ କରିଦେଲି, ଫେର୍ ନେକ୍ସଟ ଇଟା ମୁଇଁ ଖୋଲିକରି ଏ କରୁଛେଁ। ଫେର୍ ବି ମୁଇଁ ଦେଖୁଛେଁ ନା ମୋର୍ ଭିଡ଼ିଓ, ମୋର୍ ରେସିପି କେହି ବି ଭଲସେ ଦେଖନ୍ ନାଇଁ। ତ ଇଟା ଦେଖଲ, ପାଏନ୍ ଟିକେ ବି ଦେଇଦେଲା। ବିଲକୁଲ ନିନ, ବିଲକୁଲ ସହଜ୍ ନିନ, ନାହେଲେ ମୁଇଁ ପୁରା ଏନ୍ତା କରି ଦେଖେଇକରି ଇଏ କରିଥି। ଟିକେ ଇଟା ବନ୍ଦ କରିଦେମା, କାହିଁକି ଇଟା ମସଲାଟା ଟିକେ ସିଝୁ, ବେଶୀ ଆଁସ୍ ହେଇଯାଉଛି। ଗୁଟେ ଟମାଟର ଦେମା। କାହିଁକି ମସଲାଟା ବି ଟିକେ ସିଝବା ଜରୁରୀ ଆଏ କି ନି କହ? ଆଜ୍ ତ ମୁଇଁ ଆମର୍ ଘରେ ଗାଲି ଶୁନ୍ମି, କାହିଁକି ମୁଇଁ ଆନି ନାଇଁ ଟମାଟର୍। ତ କହେବେ, ବଜାର୍ କାଏଁଥି ଲାଗି ଯାଇଥିଲ ଯେ ତମେ ଟମାଟର୍ ନାଇଁ ଆନ୍ଲ କହେବେ। ଯଦି କହେମି ଟିକେ ଆନିଦେବ କହେମି, ତ ମତେ ରାଗବେ। ଆଉ ସତ୍ କଥା ବି ଆଏ ନା, କାମ୍ ବୁତା ଯିବେ, ତାଙ୍କୁ ଫେର୍ ଏକ୍ସଟ୍ରା କିଛି କାମ୍ କହେବ ଘରର୍ ବେଲେ କେନ୍ତା ହେବା କହ? ଆଉ ଆମେ ତ ଘରେ ଅଛୁଁ। ଘରେ ରହେଲା ଲୋକକେ କେନ୍ତା ଲାଗୁଛେ ବେଲେ ଭାବି ଦେଖ, ସେମାନେ ମାନେ କାମ୍ ଯାଉଛନ୍, ତାଙ୍କୁ ଖରାଥି କେନ୍ତା ଲାଗୁଥିବା କହ? ଦେଖୁନ୍, ମସଲାଟା ମୋର୍ ଲାଲ୍ ହେଇଗଲାନ। ଆଉ ଏଥି ଏଛେନ୍କା ଆମେ ଇ ଟମାଟର୍କେ ବି ଆମେ ଦେଇଦେମା। ଆଉ ଏଥି ଏଛେନ୍ ନୁନ୍ ଦେଇଦେମା। କାହିଁକି ନୁନ୍ ଦେମା ବୋଲି ଟମାଟର୍ଟା ବିଲବା। ବେଶୀ ନାଇଁ ଦଉଁ, କାହିଁକି ଝୋଲ୍ ନାଇଁ କରେ, ରାନ୍ଧା ହେଇଛେ। କମ୍ ଦେଇଥିସି, ଟିକେ ଅଳ୍ପ ଦେଇଥିସି। କାହିଁକି ମାଛ୍ ଥି ବି ନୁନ୍ ଦେଇଛେଁ ନା, ଜହ ହେଇଯିବା, ଭଲ୍ ନାଇଁ ଲାଗେ। ଚାଲୁନ୍ ଦେଖୁଁ ଟିକେ ଟମାଟର୍ ଦେଲା ପରେ। ପ୍ରେସରଟା ଟିକେ ଫେର୍ ବନ୍ଦ କରିଦେମା, କାହିଁକି ବେଶୀ ଅଛି, ସିଝେ ବି ନାଇଁ ଆଉ ମସଲାଟା ଜଲିଯିବା। ଗ୍ୟାସ୍ର ନା ଦାମ୍ ବହୁତ ବଢ଼ିଯାଇଛେ ବେଲେ ଆଉ ଗ୍ୟାସ୍ ଆମେ ଆନି ନି ପାରବାର୍, ସେଥିର୍ଲାଗି। ନହେଲେ ଗ୍ୟାସ୍ଥି ଭଲ୍ ହେସି। ଆଉ ହିଟରଟା ତ ଦେଖଲ, ଆସଲି ଆଉ ମୁଇଁ କେନ୍ତା ବନେଇଛେଁ ଯେ ଫେର୍। ଟିକେ ହେଇଯାଉ, ଫେର୍ ଅନ୍ କରିଦେମା। ଦେଖୁନ୍, ଏ ମାଛଟା ଦେଇଦେଲିନ, ଦେଇକିନି ଘାଟି ଦେମି। ତ ଦେଖୁନ୍, ଗରମ ମସଲା ଟିକେ ମୁଇଁ ଏଥି ପକେଇଦେମା। ଦେଖୁନ୍ ମାଛଟା। ତ ଏଛେନ୍ ଆମେ ଦେଇଦେମା ଏଥି ପାଏନ୍ ଟିକେ। ବେଶୀ ନି ଦଉଁ, ପହିଲି ଯେନ୍ତା କି କା'ଯେ କି ମୁଇଁ ଇଏ କରିଛେଁ ବେଲେ ବେଶୀ ନି ଦଉଁ। ଯା ରାନ୍ଧିଛେଁ ବେଲେ ନି ଦିଏ ବେଶୀ। କାଏଁ ମତେ ଝୋଲ୍ କରବାର୍ ହିଁ ନି ନ, ଟିକେ ଲୁଟପୁଟ୍ କରବାର୍ ଅଛେ, ଚପଚପା କରବାର୍ ଅଛେ। ତ ଦେଖୁନ୍, ତୁନ୍ଟା ମୋର୍ ବତି ଗଲାନ। ଆଉ ଇଥି ଆମେ ଏଛେନ୍ ଟମାଟରଟା ଦେଇଦେମା। ସରି, ଟମାଟର କହୁଛେଁ, ଧନିଆ ପତରଟା ଦେଇଦେମା। ଦେଖୁନ୍। ତ ବନିଗଲା ଆମର୍ ମାଛ୍ର ତରକାରୀଟା। ଦେଖୁନ୍। ଆଉ ଆଜିର ଇଟା କେନ୍ତା ଲାଗଲା ଯେ ବନାବ ଫଟାଫଟ୍ ସାଙ୍ଗେ ସାଙ୍ଗେ, କେତେ ଜଲ୍ଦି ବି ମୁଇଁ ବନେଇଛେଁ। ତ ସେନ୍ତା ହେନ୍ତା ଜଲ୍ଦି ବନେଇକରି ଖାଇ ଦେଖବେ, ହରବରି ଥି ବି ବହୁତ୍ ଭଲ୍ ହେବା। ଯଦି ହରବରି ଥି ବି ବନାମି କଲେ ବି ବହୁତ୍ ଭଲ୍ ଲାଗ୍ବା। ଆଉ ବନେଇକରି ଖାଇକରି ଦେଖବେ, ଭଲ୍ ଲାଗ୍ବା ବେଲେ ଲାଇକ୍ ଆଉ ସେୟାର୍ କରବେ, ଆଉ ଭଲ୍ ନାଇଁ ଲାଗ୍ବା ବେଲେ ନି କରବେ। ବୁଝଲା? ଭଲ୍ ଯଦି ଲାଗ୍ବା ବେଲେ ଲାଇକ୍ ଆଉ ସେୟାର୍ କରବେ, ଭଲ୍ ନି ଲାଗଲେ କାଁ କର୍ମା କହ? କାଏଁଯେ କି ମୁଇଁ ତ କହି କହି ଥକି ଗଲିନ। ତ ନା ଲାଇକ୍ କରସ, ନା ସେୟାର୍ କରସ, ନା କମେଣ୍ଟ କରସ। ସାୟଦ୍ ମୋର୍ ଭିଡ଼ିଓ ଭଲ୍ ନି ଲାଗୁଥିବା ତୁମକୁ ମନକୁ, ସେଥିର୍ଲାଗି। ଯେକିନ୍ କିଛି ବି ଭୁଲ୍ ଭାଲ୍ ବି ଯଦି ହେଇ ବି ଯାଇଥିବା, ତ ସାନ୍ ବହେନ୍ ବୋଲିକରି ମାଫ୍ କରବେ। ଆଉ ଲାଇକ୍ ଆଉ ସେୟାର୍ ଟିକେ କରବେ। ଏରେଗା କହିଦଉଛେଁ। ଏତ୍କି କହିକରି ଚલો, ମୁଇଁ ଆଜିର ଭିଡ଼ିଓଟା ମୁଇଁ ଏଠାନେ ରଖୁଛେଁ। ସମସ୍ତକୁ ମୋର୍ ବାଏ, ବଡ଼ ବଡ଼ଖାମନକୁ ସମସ୍ତକୁ ମୋର୍ ନମସ୍କାର। ଆଉ ସମସ୍ତେ ଭଲ୍ ହେଇକି ରହେବେ, ଆମେ ବି ଭଲ୍ ଅଛୁଁ। ଆଉ ଖରାରେ ଟିକେ ହେତ୍କି ବାହାରବେ ନି, ଯେନ୍ତାକି ବୁଜୁର୍ଗ ମାନେ, ଯେତେ ମା ବାପା ମାନେ ଯେନ୍ତା ଅଛନ୍, ସେନ୍ତା ମାନେ ଟିକେ ଖରାରେ ନାଇଁ ବାହାରବେ, ବହୁତ ଖରା ହଉଛେ। ଆଉ ବେଶୀ ତେଲର ସାମାନ ବି ତ ନାଇଁ ଖାଇବାର୍ କଥା, ବାହାର ସାମାନ ବି। ଦେଖୁଛ, ବହୁତ ମାନେ ଦେହ ଖରାପ ହଉଛେ। ଆଉ କାଣା କହେମି କହ? ଏତ୍କି କହିକରି ମୋର୍ ଭିଡ଼ିଓଟା ଏଠାନେ ମୁଇଁ ରଖୁଛେଁ, ମୋର୍ ରେସିପିଟା। ଆଉ ଫେର୍ ଘା କହୁଛେଁ, ଯଦି ଭଲ୍ ଲାଗ୍ବା ବେଲେ ଲାଇକ୍ ଆଉ ସେୟାର୍, କମେଣ୍ଟ କରବେ। ଆଉ ଭଲ୍ ନି ଲାଗ୍ବା ବେଲେ ନି କରବେ। କହ, ଟାଟା, ବାଏ ବାଏ।